ଦାଦା କେତେବେଲେ ଆଇବେ ଯେ, ଦିଶବାର୍ ନାଇଁ ଗୋ। ଆସୁଥିବେ ଗୋ। ଇ ଇଲେକ୍ସନ୍ ଗୁଟେ ଟେନସନ୍ ଆଏ ବୋ ଭାଇ। ସତେ ବୋ ଭାଇ। ଯୁଇ ତ ଦାଦା କେତେ ଦୂର ହେଲେନ ଦେଖିକରି ଆଏମା। ଚଲ। ଏ ମଙ୍ଗଲୁ, ଏଇ ମଙ୍ଗଲୁ, ଇଆଡ଼େ ଦାଦା ଆଇଲେନ କାଏଁ ଯେ? ଜୁହାର ଦାଦା। ଜୁହାର। ହଁ, ହଁ, ଆସ। पुष्पा बात, झुकेगा नहीं साला। ନା ଝୁକଲେ ନା ଦେବାର୍ ଯେ ଦାଦା ଭୋଟ। କେନ୍ତା ବୋ? ଝୁକଲେ ଯା ଖାଲି ଭୋଟ ଦେବେ? ହଁ ଦାଦା, ନା ଝୁକଲେ ଭୋଟ ନା ଦିଅନ୍। ଏ ବା। ଦାଦା, ତମେ ଝୁକିକରି ଜୁହାର ନା କରବ ବେଲେ କି ଭୋଟ ନା ମିଲେ। ଓ ଭାଇ, ଝୁକଲେ ଯେ ଜାନିଛୁ ତ ବୋ, ମୋର୍ ଅଣ୍ଟାର୍ ତାକତ୍ ନାଇନ। ହେଥିର୍ ଲାଗି ମୁଇଁ ସବୁବେଲେ କହୁଥିସି, "पुष्पा झुकेगा नहीं, झुकेगा नहीं" ବୋଲୁଥିସି। ଲୁହି ନେଲେ ଆଉ ଛାଡ଼ି ନା ପାରେ। ମୁଇଁ ଉଠେଇ ଲାଗମି ଦାଦା। ଝୁକିକରି ଯଦି ବି ଜୁହାର ନା କଲ ବେଲେ ଆମେ ପୁରା ହାରି ଯିମା। ଆର୍ ଆମକୁ କେହି ଭୋଟ ନା ଦିଅନ୍। ଝୁକିକରି ଜୁହାର କରବ ନା, ବାକିଟା ଆମେ ସବୁ ଜାନମୁ। ନା, ତୁମେ ଛାଡ଼ି ନା ପାରଲେ ମୁଇଁ ଛାଡ଼ କରି ଲାଗମି। ହଁ, ସେ ପିଲାମାନେ, ଚାଲ, ଚାଲ, ଭୋଟ ମାଗମା, ଚାଲ, ଚାଲ। ଏ ଦାଦାକେ ଅଟକ। ଦାଦା, ବୋବା ଅଟକ, ବୋବା। ଦାଦା ଜୁହାର, ବୋବା ଜୁହାର। ଦେଖ ଦାଦା। ଦାଦା, ମୁଇଁ ସରପଞ୍ଚରେ ଉଠିଛେଁ, ମତେ ଭୋଟ ଦେବ। ହଁ, ସରପଞ୍ଚ ଉଠିଛେ, ଭଲ୍ ହେ ଯେ, ମୋର୍ ଘର୍ ଦୁଆର୍ କିଛି ନାଇନ, ମୁଇଁ ମଦ ପିଇସି ଯୋ। ହଁ, ମଦ ପିଇସ ବେଲେ ତୁମର୍ ଲାଗି ଟାଙ୍କିଟେ ବନେଇ ନେମି, ସିଧା ଘରେ ବାହାରବା ଡାଇରେକ୍ଟ। ହଁ, ହଁ। ପୁରା ଘରେ ବାହାରବା। ହଁ। ଭୋଟ ଦେବ ମତେ। ହଁ, ହଁ, ଦେମା, ଦେମା। ଘରେ କିଏ କିଏ ଅଛ କେଁ? ଆଜ୍ଞା। ଆଜ୍ଞା, ଆସୁନ୍। ଆରେ ଆମର୍ ପୁଷ୍ପା ଦା ଭୋଟ ଥି ଉଠିଛନ୍, ସରପଞ୍ଚ ଥି। ଏ ବାବୁ ସରପଞ୍ଚ ଥି ଉଠିଛନ୍? ହଁ। ଆଚ୍ଛା, ଆଚ୍ଛା। ଆର୍ ଭୋଟ କେତେ ଦିନ ଅଛେ ଯେ? ବନେ ଦିନ ଆଗୁ ଅଛେ କାଏଁ ଯେ? ହଁ। ହଁ, ଏଟା ଆଗରୁ ପ୍ରଚାର କରୁଛୁଁ। ଆଚ୍ଛା, ଆଚ୍ଛା, ହେଥିର୍ ଲାଗି ଆଗୁନୁ ଏଇଟା ବୁଲାବୁଲି କରି କହୁଛ, ହଁ। ଯେ ଗୁଟେ କଥା ବୁଆ, ସରପଞ୍ଚ ଥି ଯେ ଉଠୁଛେ ତାର୍ ସୁବିଧା କରୁଛେ, ଆର୍ ଗାଁ ମାଁ ପୁଅ ପରଜା କାହାକେ ନା ଦେ। ଇଥର ମୁଇଁ ସବକିର ଦୁଃଖ ଦରଦ ସବୁ ଦୂର କରମି ଇଥର। ହେତ୍କିରି ହେଲେ ବୁଆ ଆମେ ହେନ୍ତା ଲୋକଟେ ଖୋଜୁଛୁ। ଆମର୍ ପୁଷ୍ପା ଦା ସବୁ କରବେ। ଆର୍ ଗୁଟେ କଥା ମନେ ରଖ ବୁଆ, ଆଜକାଲ ସରପଞ୍ଚ ମାନକୁ ଦସ୍ତଖତ ମାଗି ବେଲେ ପଇସା ମାଗୁଛନ୍। ହେ ପଇସା ଲାଲସା ଥି ନାଇଁ ପଡ଼ବୁ। ଭଗବାନ ତୋର ମଙ୍ଗଳ କରବେ, ସରପଞ୍ଚ ହେବୁ। ଆଜ୍ଞା। ଆର୍ ଦେଖବୁ ରୋଡ ରାସ୍ତା ବାଟ ଘାଟ କେତେ ମଇଲା ଝଇଲା ହଉଛେ। ପିଛଲା ପିଛଲି ନାଇଁ କରବୁ ରେ ବୁଆ, ମଇରି ଝୁରି ବାଗି। ଆଜ୍ଞା। ହଁ, ହଁ। ଯା ବୁଆ, ମୁଇଁ ଆଶୀର୍ବାଦ ଦଉଛେଁ, ତୁଇ ଭଲ୍ ହେଇଯିବୁ, ସରପଞ୍ଚ ଟେ ହେବୁ। ଆଜ୍ଞା। ଜୁହାର। ଯା, ଭଗବାନ ତମର ମଙ୍ଗଳ କରୁ ରେ ବୁଆ, ଯା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆମର୍ ପୁଷ୍ପା ଦା ଏଟାକୁ ସରପଞ୍ଚ ଉଠିଛନ୍, ଭୋଟ ଦେବ। ସେଟା କାଏ ଚିହ୍ନା ଥି? ଚପଲ ଚିହ୍ନା। ଚପଲ ଚିହ୍ନା ଥି? ହଁ। ଇ ବୁଆ ଏଟା କେନ୍ତା କରୁଛ? ସବୁ ଚିହ୍ନା ଥି, ଚପଲ ଚିହ୍ନା କେନ୍ତା କରି ତୁମେ ଆନଲ? ଏଟା ତ କରିଛୁଁ, ଏଟା ଆମର୍ ଶୁଭ ଏ। ହଁ, ଦେମୁ, ଦେମୁ, ଆମେ ସଭେ ଦେମୁ, ତୁମେ ଭଲ୍ କରି ଉଠ, ଭଲ୍ କରି ଶାସନ କରବ ତ? ହଁ। ଆଜ୍ଞା। ହଁ। ହଁ, ଯ, ହେ ଆଡ଼େ ମାଗିକରି ଯିବ, ଯ, ହେ ଆଡ଼େ ଯିବ, ଯ। ଆଜ୍ଞା, ଭୋଟ ଦେବେ ଆଜ୍ଞା। ହଁ, ଯ, ଯ, ଯ। ଜୁହାର ଆଜ୍ଞା, ଜୁହାର। ବଡ଼ ମା ଜୁହାର। ବୁଢ଼ା ହେଇଥା ବତା, ଲକ୍ଷେ ବରଷ ଜିଇଥା। ଆମର୍ ପୁଷ୍ପା ଦା ସରପଞ୍ଚ ଥି ଉଠୁଛନ୍, ଭୋଟ ଦେବୁ। ଇ ପିଲାର୍ ନାଁ କାଏ ନା? ପୁଷ୍ପା। ପୁଷ୍ପା। ମୁଇଁ ନାଇଁ ଜାନି ରେ ବୁଆ, ଇଟା। ପୁଷ୍ପା ବାଜବୁ। ହାଁ? ସରପଞ୍ଚରେ ଉଠୁଛନ୍, ଭୋଟ ଦେବ। ହଁ। ହଁ। ହଁ, ଯା। ଆମର୍ ତ କିଛି ନାଇଁ, ଘର ନାଇଁ, ଦୁଆର ନାଇଁ, କିଛି ନାଇଁ, ହେଲା। ହଁ, ଇଥର ମୁଇଁ ସବୁ କରିନେମି। ହଁ, ହଁ, କଲୁ ନ ରେ ବୁଆ। ହଁ। ହଁ। ସବୁ କରିନେମି ଇଥର। ହଁ। ମତେ ଭୋଟ ଦେବ, ହେଁ? ହଁ। ହଁ। ଯା, ଯା ବୁଆ, ଯା। ପୁଷ୍ପା ଦାଦା ଯେ ପଲେଇଲାନ, ଆର୍ ପାଣ୍ଡେ ଦା କେଭେ ବି କେଁ? ହଉ ଭାଇ, ପାଣ୍ଡେ ଦା ଏତେ ବେଲେ ତ କାଁ କରୁଛନ୍ ବୋ? ତ ବହୁତ ଲେଟ୍ ହେଇଗଲାନ ଯେ, ପୁଷ୍ପା ଦା ସିଆଡ଼େ ବି ଯେ ଅଧା ଗାଁ ବୁଲିଲେନ। ଫୋନ୍ ଟେ ଲଗା ତ। ପାଣ୍ଡେ ଦା ଖାଲି ଏତ୍କି ଲେଟ୍ କରୁଛନ୍। ଫୋନ୍ ଟିକେ କରୁ ତ। ଫୋନ୍ କରୁ। ହଁ, ହ୍ୟାଲୋ। ହଁ, ପାଣ୍ଡେ ଦାଦା। ଏତେ ଲେଟ୍ କେନ୍ତା କରୁଛ ଦାଦା? ସେ ପୁଷ୍ପା ଦେ ଅଧା ଗାଁ ବୁଲି ନେଲାନ। ଆମେ ଯେ ଆମର ଦେଖା ସାକ୍ଷାତ ନାଇଁ ସିଆଡ଼େ ବି। ପିଲାମାନେ ଫୋନ୍ କଲେନ, ଟାକି ଟିକେ। ହ୍ୟାଲୋ। ହଁ, ପହଞ୍ଚିଲେନ ବାବୁମାନେ? ନା ହରବର। ଯାଉଛେଁ, ଯାଉଛେଁ। ହଁ, ହଁ। ପାଣ୍ଡିଆ, ଜୁହାର। ସବୁ ଭଲ୍? ଦାଦା, ପୁଷ୍ପା ଆସିକରି ଗାଁ ବୁଲିଲାନ ଯେ। ଆମେ ଜଲଦି ଯାଉଁ ନା ତ ନାଇଁ ହେଇପାରେ। ପୁଷ୍ପା ଆସଲା ଯେ କାଁ ହେଲା ରେ? ମୁଇଁ ଅଛେ, ଫେର୍ ଲୋକ୍ ଅଛନ୍ ମୋର୍, ସବୁ ଭୋଟ୍ ଘିଚି ଆନମା, କାଁ ଚିନ୍ତା କରୁଛ? ଚଲ, ଯିମା, ଚଲ, ଚଲ ପିଲେ। ଜୁହାର, ଜୁହାର ଆଜ୍ଞା ମାନେ, ଜୁହାର, ଜୁହାର। ଆଜ୍ଞା, ଆମେ ସଫି ଚିହ୍ନାରେ ଉଠିଛୁ, ଭୋଟ୍ ଦେବ, ଜୟଯୁକ୍ତ କରବ, ତୁମର ପଢ଼ା ଲାଗି ଯେନ୍ଟା ହେବା ଆମେ କରି ଲାଗା। ସଫି ଚିହ୍ନା ଯେନୁ। ଭୋଟ୍ ଦେମା ସେନୁ। ସଫି ଚିହ୍ନା ଯେନୁ। ଭୋଟ୍ ଦେମା ସେନୁ। ସଫି ଚିହ୍ନା ଯେନୁ। ଭୋଟ୍ ଦେମା ସେନୁ। ଭୋଟ୍ ଦେମା ହେନୁ। ଚପଲ ଚିହ୍ନା ଯେନୁ। ଭୋଟ୍ ଦେମା ହେନୁ। ଚପଲ ଚିହ୍ନା ଯେନୁ। ଭୋଟ୍ ଦେମା ହେନୁ। ଭୋଟ୍ ଦେମା ସେନୁ। ଭୋଟ୍ ଦେମା ହେନୁ। ଭୋଟ୍ ଦେମା ସେନୁ। ସଫି ଚିହ୍ନା ଯେନୁ। पुष्पा बा झुकेगा नहीं साला। ଏ, ତୁଇ ତ ମୋର୍ ନାଁ ଜାନିଛୁ ରେ। ପାଣ୍ଡେ, ପାଣ୍ଡେ, ପାଣ୍ଡେ। ସଫି, 40 ଟଙ୍କିଆ ସଫି, ସଫି ମାର୍ ପଡ଼ବା ଖାଲି। ସଫି ଚିହ୍ନା। ଜିନ୍ଦାବାଦ। ସଫି ଚିହ୍ନା। ଜିନ୍ଦାବାଦ। ସଫି ଚିହ୍ନା। ଚପଲ, 8 ନମ୍ବରିଆ ଚପଲ, ଚପଲ, 8 ନମ୍ବରିଆ ଚପଲ। पुष्पा कभी झुकेगा नहीं। ଚପଲ ଚିହ୍ନା ଯେନୁ। ଭୋଟ୍ ଦେମା ହେନୁ। ମୁଇଁ ପଏସାର୍ ଦମେ ଖାଲି ଆର ଥର ଜିତିଛେଁ, ଭୋଟ୍ ବି ମାଗି ନାଇଁ ଆସି। ଇ ଥର ଟିକେ ଅସୁବିଧା ହେଲା ବେଲେ ଏଟା ଭୋଟ୍ ମାଗି ହେଇଯାଏ, ନାଇଁ ହେଲେ ଭୋଟ୍ ବି ମାଗି ନାଇଁ ଆସେ। ତୁଇ କାଣା ବୋ ସଫି ବାଲା? ତୁଇ ତ ବସେନ ଜଙ୍ଗଲା କାଠ ଚୁରଉଥିଲୁ। ଆର୍ ଘେସ୍ରେଇ ଘେସ୍ରେଇ ଆଉଥିଲୁ। ଘୁଘୁ ଆମେ ନିଜର ବେଡ଼େ ଚପଲା ଘେସ୍ରେଇ ଘେସ୍ରେଇ ଏନ୍ତେ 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 କରି ଆଉଥିଲୁ। ଆର୍ ସେ ଚପଲା ଫେର୍ ଉଠୁଛୁ, ଘୁ ଚପଲ କିଏ ଦେବାର ତୋତେ ପିଟବେ ଉଲ୍ଟି ଆଲୁ। ଏ ସଫି, ପିଲାମାନେ ଦେଖ ସଫି। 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 ଏ ଛିଡ଼ା ଚପଲ। ଛିଡ଼ା ଚପଲ। ଛିଡ଼ା ଚପଲ। ଛିଡ଼ା ଚପଲ। ଛିଡ଼ା ଚପଲ। ଏ କିଏ ରେ? ଏ କିଏ ତୁଇ? ତୋର ବୁଆ ରିପୋର୍ଟର। ଶଲେ ରିପୋର୍ଟର ପଲେଇ ଆଲା ରେ, ଶଲେ ରେ। ଏ, ତୁମର ଦୁଇକ ଷ୍ଟେଟମେଣ୍ଟ ନେବାର ଅଛି, ଚାଲ, ଚାଲ। ଏ, ଦୁଇ ସରପଞ୍ଚ, ଆସ। ଆସୁନ ଆଜ୍ଞା। ପୁଷ୍ପା କେ ଇନୁ? ତୁମେ ଆରେସରେନ୍ 5 ବରଷ ଥିଲ, ଗାଁ ଲାଗି କାଣା କଲ? ଗାଁ ଲାଗି ଇଟା ମୋର୍ 5 ବର୍ଷର୍ ସବୁ କଲା କରନାମା, ସବୁ ଇଟା ସାମନାକେ ଆଏବା ବାଗିର୍ ଲାଗୁଛେ ରେ ବୁଆ। କେନ୍ତା କରସିଁ ଯେ?